ଡାକୁଛେ ଦୂତୀ, ଜନକ ରାତି କିଏ ଡାକୁଛେ ଦୂତୀ, ମୋର୍ ତ ଦୁଲକି ଯାଉଛେ ଛାତି। ମାମୁଁ, ଦୁଲକି ଯାଉଛେ ଛାତି, ହୋ ଗୋ ପିଲା, ଦୁଲକି ଯାଉଛେ ଛାତି। ରାତି ତ ରାତି, ଜନକ ରାତି କିଏ ଡାକୁଛେ ଦୂତୀ, ଜନକ ରାତି କିଏ ଡାକୁଛେ ଦୂତୀ, ମୋର୍ ତ ଦୁଲକି ଯାଉଛେ ଛାତି, ହୋ ଗୋ ମୋର୍ ତ ଦୁଲକି ଯାଉଛେ ଛାତି, ହୋ ଗୋ ମାମୁଁ, ଦୁଲକି ଯାଉଛେ ଛାତି। କିଏ ରେ? ରସାଲି, ରସାଲି ବୋଲି ରସିଛେ। ଇ ମା। ରସାଲି, ରସାଲି ବୋଲି ରସକେ ରସିଆ ରସିଛେ। ହଁ, ହଁ। ପଇସା ନାଇଁ କି ପତର ନାଇଁ, ତୁତି ବୁଢ଼ୀ ଗୋ, ହେ ଦେଖ ତ। ଇ ମା। ଆବରି କରି ବସିଛେ। ସତେ କେଁ? କିଏ ରେ? ଏ ନନୀ ସୁକୁମାର। ହଁ, ହଁ। ହଏ ଗୋ ନନୀ ସୁକୁମାର। ହଁ ଗୋ। ଏ ନନୀ ସୁକୁମାର। ହଁ, ହଁ। ବେଲ୍ ହେଲାନ ଉଛୁର। ଏଇ ମା ଗୋ। ଗଡ଼ସାର୍ ପୁଅ, ଗଡ଼କୁମିର ପୁଅ, ମାମୁଁ ଗୋ, ହେଇଛେ 11 କି 12, ମତେ ଲାଗୁଛେ ଡର ଡର। ଦରକାର, ଡାକୁଛେ ମତେ ବାରମ୍ବାର। ହେଇଛେ 11 କି 12, ମତେ ଲାଗୁଛେ ଡର ଡର। ମତେ ଦରକାର, ଡାକୁଛେ ମତେ ବାରମ୍ବାର। ମୁଇଁ ତ ନାଇଁ ପାରୁଛେ ନାନୀ ଡାକେ ସଜନୀ ସଜନୀ। ମୁଇଁ ତ ନାଇଁ ପାରୁଛେ ନାନୀ ଡାକେ ସଜନୀ ସଜନୀ। ବୁଦ୍ଧି ମୋର୍ ହଜିଗଲା, ବୁଡ଼ିଗଲା ଗତି, ମୋର୍ ତ ଦୁଲୁକି ଯାଉଛେ ଛାତି। ହେ ଗୋ ମୋର୍ ତ ଦୁଲୁକି ଯାଉଛେ ଛାତି। ହେ ଗୋ ମୋର୍ ତ ଦୁଲୁକି ଯାଉଛେ ଛାତି। ହେ ଗୋ ମୋର୍ ତ ଦୁଲୁକି ଯାଉଛେ ଛାତି। ମାମୁଁ ଗୋ, ଭାବୁଛେ ହେଇଥିବେ କାହ୍ନୁ, ପାରେ ମତେ ମନୁ। ଡାକୁଛେ ମତେ ବାରମ୍ବାର, ମୋର୍ ସୁନା କଲିଆ ଭମର। ଭାବୁଛେ ହେଇଥିବେ କାହ୍ନୁ, ଭୁଲି ନାଇଁ ପାରେ ମତେ ମନୁ। ଡାକୁଛେ ମତେ ବାରମ୍ବାର, ମୋର୍ ସୁନା କଲିଆ ଭମର। ମୁଇଁ ତ ମଲିର ମହକ ଫୁଲେ ଝୁରୁଛେ ଭମର। ମୁଇଁ ତ ମଲିର ମହକ ଫୁଲେ ଝୁରୁଛେ ଭମର। ନୀଲମଣି ମୋର୍ ସୁନା ଜୀବନର ସାଥୀ, ମୋର୍ ତ ଦୁଲୁକି ଯାଉଛେ ଛାତି। ହଏ ଗୋ ମୋର୍ ତ ଦୁଲୁକି ଯାଉଛେ ଛାତି। ହଏ ଗୋ ମୋର୍ ତ ଦୁଲୁକି ଯାଉଛେ ଛାତି। ହଏ ଗୋ ମୋର୍ ତ ଦୁଲୁକି ଯାଉଛେ ଛାତି। ଆସିକରି ଆମ ଢୁଲିଆ ଗର୍ଭ ଧୁତି କଲାରେ ମନମୁଗ୍ଧ ହେଇ ଭାରତୀୟ ମୁଦ୍ରା ଦେଇଛନ୍। ହଁ, ହଁ। ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲେ ଦେଖବାର। ହରି ବୋଲ। ମା ଦକ୍ଷିଣକାଳୀ ତାଙ୍କର ଦୁଃଖ ନେଇ ସୁଖ ଦଉ ବୋଲେ ଦେଖବାର। ହରି ବୋଲ। ଆଉ ଯେଉଁ ବାଳକର ହେଟା ଯେ ସେ ବାଳକ, ଚିକୁ ଯେନ୍ଟା। ଚିକୁ କେ? ହଁ। ତାଙ୍କର ବାପା କାଇଁ ଯାଇଥିଲେ? ନାଇଁ ଗୋ, ତାଙ୍କର ବାପା ହେଲେ ବି ଚିକୁ ହେ ନା ହୋ। ହେନ୍ତା କି? ହଁ। ଚିକୁ ହେନ୍ତା କି? ହଏ। ମାମୁ ଗୋ, ହଁ। ଗଣେଶ ସରସ୍ୱତୀ ତାଙ୍କର ଶରୀର ମଧ୍ୟରେ ବିଦ୍ୟା ଭାବନା ଦଉ ବୋଲେ ଦେଖବାର। ହରି ବୋଲ। ମା ରଣଚଣ୍ଡୀ ସବୁବେଳେ ଘଣ୍ଟ ଘଣ୍ଟ ଦଉ ବୋଲେ ଦେଖବାର। ହରି ବୋଲ। ସବୁବେଳେ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସବୁବେଳେ ସିଦ୍ଧି କରୁଥିବ ବୋଲେ ଦେଖବାର। ହରି ବୋଲ। ଆର୍ ଥରେ ପ୍ରେମ ସେ ମାମୁ। ହରି ବୋଲ। ମାମୁ ଗୋ। ହାଞ୍ଜି ଗୋ। ଆଗୋ ସୁଲିଆ ଡଙ୍ଗର ତଲେ ମାରୁଛେ ବିଜୁଳି ଗୋ ମୋର ଧନମାଲି। ଇଥିର୍ ଲାଗି ମୁଇଁ ତତେ ଖିସ୍ସି। ତତେ ହେଥିର୍ ଲାଗି ମୁଇଁ ଖିସ୍ସି। ମୁଇଁ କାଁ କାଁ କଲିନ କାଁ ଗୋ ମା? ମା ପର ପୁଟକି ମାଝିର ଛୁଆ। ଏ, ନାଇଁ ତୁଇ ବୋଲେ ତାଲ ଗଛ ଏଡ଼େ ଡେଙ୍ଗ ଅଛେ। ଯେ ମୋର କାଣା ଉଣା ଅଛେ ରେ? ନାଇଁ, ମୋର ମାର ବୋଲେ ଉଣା ଅଛେ। ଇ ତାର ମା ଯେନ୍ତା ପୁଟକିଟା, ତାର ବୁଆ ହେନ୍ତା ପୁଟକାଟା। ନାଇଁ, ମୋର ମା ଯେନ୍ ପୁଟକି ହେଇଛେ ଯେ ମୋର ମାର ଉଣା ଅଛେ, ପିଲା ପାଇଛେ ଆରୁ। କାଣା ପିଲା ପାଇଛେ ରେ, ଘିନି ଆଣିଛେ ଆରୁ? କେନ୍ତା କୁଟୁଛେ ଦେଖୁଛୁ? ତୋର ମା ଥୁତରା କରୁଛୁ। ହଁ। ମା ପର ପୁଟକି ମାଝିର ଛୁଆ। ହେ। ହଁ, ମହିପୁରା କେନ୍ତା ପଡ଼ସି କି? ଏ ମା, ମହିପୁରଟା ତିଆରୁଛନ୍। ହେ ଗଣେଶର କେନ୍ ଗାଁ ବୋଲେ ମହିପୁର? ମହିପୁର। ମାମୁ ଗୋ, ଆଗୋ ସୁଲିଆ ଡଙ୍ଗର ତଲେ ମାରୁଛେ ବିଜୁଳି ଗୋ ମୋର ଧନମାଲି। ଇ ସୁଲିଆ ଡଙ୍ଗର ତଲେ ମାରୁଛେ ବିଜୁଳି ଗୋ ମୋର ଧନମାଲି। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, କେ ଡାକୁଛେ ଦୂତୀ ଦୂତୀ ବୋଲି। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, କେ ଡାକୁଛେ ଦୂତୀ ଦୂତୀ ବୋଲି। ଗାଁ ସାର୍ ପୁଅ କେଚକେଚା କରିଦେ ତୁ ଗାଁରେ। ହଏ, ମତେ କାଁ ବଲସି ରେ? ତତେ କାଁ ବଲମି? ତତେ ନନା ଶାଶ ବଲମି। ଗାଁ ସାର୍, ଆରେ ମାସି ରେ ବାଲୁ ନନା ଶାଶ। ତତେ ମଲନ ଶାଶ ନାହେଲେ ବଲମି। ମାତରୁ, ମତେ ତ ମାସି ବଲସି ରେ ପିଲା। ତତେ କାଁ ମୋର୍ ବୁଆ ବି, ତତେ ମୋର୍ ବୁଆ ଶାଲୀ ବଲସି ଆର୍ ତତେ କେନ୍ତା କରି ମାହାଜି ବଲତି? ବେଲେ ନନା ବଲବୁ? ନେ, ମାଉସୀ ବଲମି ତ। ଗଡ଼ସୁଆର ପୁଅ, ମାମୁ ଗୋ, ଆର୍ କାଣା ଅଛି ପିଲା ଜାଣିଛ? ହଁ, ହଁ। ହଏ, ପିଲାମାନେ ବଡ଼ ବଡ଼ ହେଲେ ଅଲଗା ନୁହେଁ କାଁ ଗୋ? ଛୋଟ ପିଲାକର କଥା ଅଲଗା, ଆର୍ ବଡ଼ ପିଲାକର କଥା ଅଲଗା ନି କାଁ ଗୋ? ହଏ, ହଏ, ହଏ। ବଡ଼ ପିଲା ଯାହା ହେବା, ଛୋଟ ପିଲା ତାହା ହେବା। ନାଇଁ ହଏ। ଆମରଟା ଦୁଇଟା ଯେ ଦୁଇଟା ପୁଛନ୍ ତ। କେତେଟା? ଆମରଟା ଦୁଇଟା ଦୁଇଟା ପୁଛନ୍ ତ। କାଣା କାଣା ଯେ, ଏର୍ରାଟା କି ମାଇଟା? ଅର୍ରାଟା ଯେ ଗୁଟେ ବାବୁଟା, ଗୁଟେ ପିଲାଟେ। ନା ଗୋ। ବାବୁ କେନ୍ତାଟା ଆର୍ ପିଲା କେନ୍ତାଟା? ବାବୁ ଯେନ୍ତା ବୁଡ୍ ବୁଡ୍ ଚାଲୁଛେ। କେ, ଇ ବାବୁର ଏଡ଼କି ଅଛି? ହେଡ଼କି ଅଛି। କି ଆର୍ ଟିକେ ବଡ଼ ହେବା? ହେଡ଼େ ହେବା, ବୁଡ୍ ବୁଡ୍ ଚାଲୁଛେ। ହଁ। ଆର୍ ପିଲା ଯେନ୍ତା ରେ ହେ ତାକର ଏଡ଼କି ହେଲାନ। ବା ହେଡ଼କି ହେଲାନ। ମା ବିହା ନି ହେବାର ତାକୁ ଯେ। ବିହା ନି ହେବା। ପିଠା ଚାଲ ବରସି। କୁଟୁଥଉ। ଏ ମା, ବିହା ନି ହେବା, ବିହା ହେବାର ତ ଚାଲୁ କର ବରସି। ହଏ। ହଁ, ହଁ। କାଁ ସେ? ହଁ। ମାମୁ ଗୋ। ଚଲୁଥ ତ। ହଁ? ଆରେ ଯେ ଶୋଉଥଉ ତ। ହଁ, ଯେନ୍ତା ନୁଲେ ଗାଡ଼ି ବହି ପାରବା କେଁ? ବିହା ହେଇଗଲେ ଗାଡ଼ି ବହି ପାରବା? ହଁ, ନାଇଁ ପାରେ। ହେତି ଲାଗି ତ। ମାମୁ ଗୋ, ଆଗୋ କଲି ଟୁଣେ କଲି ସୁରେ ପୂଜା ରସ। ଆର୍ ବୁଲବୁଲା ହୋଇ ଡାକୁଛେ ଗୋ, ଆସ ଦୂତୀ ଆସ। ଆର୍ ବୁଲବୁଲା ହୋଇ ଡାକୁଛେ ଗୋ, ଆସ ଦୂତୀ ଆସ। କଲି ଟୁଣେ କଲି ସୁରେ ପୂଜା ରସ। ଆର୍ ଗୁଲଗୁଲା ହୋଇ ଡାକୁଛେ ଗୋ, ଆସ ଦୂତୀ ଆସ। ଆର୍ ଗୁଲଗୁଲା ହୋଇ ଡାକୁଛେ ଗୋ, ଆସ ଦୂତୀ ଆସ। ଆର୍ ବିପିନ ବୋଲେ ନିଶ୍ଚେ ଡାକୁଥିବେ ମନମାଲି ଗୋ ମୋର ସୁନା ଥାଲି। ଆର୍ ବିପିନ ବୋଲେ ନିଶ୍ଚେ ଡାକୁଥିବେ ମଜୁର ଚୁଲି ଗୋ ମୋର ସୁନା ଥାଲି। ମତେ କେ ବାମୁନ ନିକେ ଯିମା। ଚାଲ୍ ଯିମା। ଏଁ? ପଚରାମା। ଆର୍ ମତେ ଛକେ ଖାନେ କରି ବସଙ୍ଗା ବଗେଇ ଦେବୁ ରେ ପିଲା। ଯିମା। ଚାଲ୍। ଆଗୋ କୃଷ୍ଣ ଡାକ ଶୁଣି ଦୂତୀ ଚାତୁରୀ, ବାହାରିଲା ଅଙ୍ଗ ସୁବେଶ କରି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଚ୍ଛା। ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ। କିଏ ରେ? ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମାର, ଦେଖି ହରଷ ମୁରଲୀଧର ଦୂତିକାକୁ। ମାମୁଁ। ଓ। ବାବୁ କାଁ କଲା ରେ? ଦେଖବୁ ଯା ବାଟକେ ଟିକେ। ହଁ? ଭିତରକେ ଯା ଯେ ଜାନବୁ। ଆଗୋ କୃଷ୍ଣ ଡାକ ଶୁଣି ଦୂତୀ ଚାତୁରୀ, ବାହାରିଲା ଅଙ୍ଗ ସୁବେଶ କରି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସବେ ମୋହୁଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମାର, ଦେଖି ହରଷ ନନ୍ଦ କୁମାର ଦୂତିକାକୁ। ମାମୁଁ, ଆଗୋ ଇଟା ସେ ପିଲା? ଏଁ? ଇଟା ସେ ପୁଲା। ମାରି ଦେ, ମାରି ଦେ। ମୁଡ଼ାରେ ମାରସି ନି। ମାର, ମାର, ମାର। ଆ ଦେଖ, ମହାପ୍ରଭୁ ଭଗବାନ କାହାକେ ମିଲେ? ଗାଡ଼ସର କେ ଦୌଲ ମହାପ୍ରଭୁ ଲୋକ ଭେଟବାର ବି ନାଇଁ। ହଁ, ହଁ। ମୁଇଁ ମୁଡ଼ାଟେ ମାରି ଦେସି। ମାନେ। ଆର୍ ଟିକେ ଆଗକେ ପଡ଼ିଛେ। ଆର୍ ଟିକେ ଆଗକେ। ଏ ଦେ, ଦେ, ମୁଡ଼ାଟେ ମାର। ଇଟା, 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 ଆର୍ ଟିକେ ତଲକେ। ମୁଡ଼ିଆ ମାରଛେ ଦେ। ହେନ୍ତା କରି ମୁଡ଼ିଆ ମାରସନ୍ କେଁ? ଆମର ଆଡ଼େ ହେନ୍ତା କରସୁଁ ମା। ଇନା ନାଇଁ ଚଲେ। କେନ୍ତା ଚଲେ? ଇଟା ଗାଁ ନା କାଣା ଜାଣିଛ କି ନି? କାଣା? ରାପାଲି। ଏ ମୁଡ଼ିଆ ମାରି, ଏ ଦେ, ଏ ଦେ, ଏ ଦେ, ହେଲା, ହେଲା। ହେନା ମନ ନାଇଁ ବଲୁଛେ। ଆମର ଆଡ଼େ ହେନ୍ତା କରସୁଁ। ନାଇଁ, ଆମର ଆଡ଼େ ନାଇଁ ଚଲେ ନା ବାବୁ। ନାଇଁ ଚଲେ। ବେଲେ ତୁମର ଆଡ଼େ କେନ୍ତା କରସନ୍? ପେଟି ଲାଗି କରି। ଆଏଁ? ପେଟି ଲାଗି କରି। ତୁଇ ହଇରାଣ କରି କେନ୍ତା ମାରବୁ, ହେନ୍ତା। ନାଇଁ, ନାଇଁ ମାର, ମାର, ଛାଡ଼ି ଦେ। ଆରେ ରେ ପିଲା କହେଲା, ନି ହେଲା ଫେର୍ ନି ବୋଲ। ହେଲା। ଅମର, ଦେଖ ତ ବା। ହୟ ଗୋ ଦୂତୀ, ହେ ମହାପ୍ରଭୁ ଭଗବାନ ମାନଙ୍କୁ ପଜାଡୁ ମୁଡ଼ିଆ ମାରସ। ଆ ଦେଖ କହେଲା ଯେ, ଇ କହେଲା। ହେ ପଜାଡୁ ମାର ବଏଲେ। ହେ ଦେ, ହଁ। କିଏ? ଇ କହେଲୁ। କାଁ ବଏଲି? ପିଠି ଉଲଟ କରି ବଏଲୁ। ଉଠି ଦେମି, ଉଠି ନି ପାରୁ। ତୁଇ ନି କହେଲା ରେ। ପିଠି ଲାଗି କରି ବଏଲି। କେନ୍ତା ରେ ବଏଲୁ? ପେଟି ଲାଗି କରି ବଏଲି। କେନ୍ତା କରି ଶାସନ କରି ମାରବୁ, ହେ ପ୍ଲାନ୍ ତୁଇ ଜାଣିଛୁ। ହଁ, ଇ ଫାଲ, ଆଗ ଫାଲ। ହଁ। ଏ ଦେଖ, ନି ହେଲା ଫେର୍ ନି କରବୁ, ଦେଖ, 3 ନମ୍ବର ଥରିଟା। ଏ ଦେଖ, ଏ ପିଲା। ହରେ ଛତ। ଏ ଦେଖ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଦୂତୀ। ତୋର ମାର ଥୁତନା ହୋ, ଉଠ ରେ ପିଲା। ରାଣୀର ମୁଡ଼ିଆ କାହାକେ ବୋଲେ ରେ? ମରି ଯା ନି ବୋଲି। କହିଲୁ କା? ନାଇଁ ବୋଲି ଗୋ। କହିଲୁ କା? ମୋର୍ ନାକେ ଶୁନଛେ, ନାକେ, କାନେ ଶୁନଛେ, ନି ବସେ ରେ। ମରି ଯା ନି ବୋଲି। ମାଏ ପର ଥୁତ ଗାଲ ସାର୍ ତ। ତମକୁ ମୁଇଁ ମରି ଯା ନି ବୋଲି। କାଁ ବୋଇଲି? ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ତୁଇ ଗୁଟେ ଖରାଖିଆ ପିଲାଟେ ବୋ। ଏ ବାବୁ, ମୁଇଁ ମରି ଯା ନି ବୋଲି। କାଁ ବୋଲୁ ସେ? ହଁ। ତୁଇ କହିଛୁ, କହିଛେ ବଲ, କଥାଟା ପୁଟି ଯିବାର ନା ଦୁନା ନି ହୁଁ, ହେଲା। କହିଛୁ ବୋଲେ, କହିଛେ ବୋଲ ଦେ ରେ ବୋ। ନେଇ କହି ରେ ପିଲା। କହିଲୁ, କହ, କହ। କାଁ ବୋଇଲି ଜାନିଛ? ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ଆଁ? ମରି ଯା ବୋଇଲା କେନ୍? ଆର୍ ପାରେ କହ ତ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଦୂତୀ ବୋଇଲି। ତୋରଟା ଫେଲ୍ ହେ। ଏ ମା। ତୁଇ କାନେ ନି ଶୁନବାର୍ ନ। କାଁ ବଏଲା? କିଏ? ହେ ପିଲା। ଆଖି ଶୁନୁଛୁ କାଁ? ନାଇଁ, କାଁ ବଏଲା କହ ତ? ସର୍ବାରିଷ୍ଟ ଶାନ୍ତିରିଷ୍ଟ, ଯେତେ ଦିନ ପର୍ଯ୍ୟନ୍ତ ବଞ୍ଚିଷ୍ଟ, ଏସ୍ କରିଷ୍ଟ ବଏଲା। ଏ ମା! ମୁଇଁ ଯେ ମରିଯା ବଏଲା ବୋଲଛେ ରେ ମା। ନୁହେଁ, ତତେ କାହିଁ ହେନ୍ତା କହେବା ଗୋ ମା? ବେଲେ ଯେତେ ଦିନ ବଞ୍ଚିଥିବୁ ଏସ୍ କର ବଏଲା ନି? ଏସ୍ କର ବୋଲୁଛେ। ସତ୍ କଥା। ନା ରେ ପିଲା, ତୋର କେଡ଼େ କର ପଲା ଡାକଲୁ ପିଲା? ଦୂତୀ ଗୋ। ଏଁ? ମୁଇଁ ମଝା ନଦୀରେ ଭାସି ଯିବାକେ ହେଲିନ। ତୁଇ ନଦୀକେ କାଁ ଗାଧି ଯାଉଛୁ? ମା ପରା ଟିଆଣି ଚଟୁ, ଅନକା ଘାଟୁ, କୁଟାନ ଚାଟୁ। ପିଲାମାନଙ୍କର ସାଙ୍ଗ ହଉଛେ ନଦୀକେ ଗାଧି ଯାଉ। ଆଜିକାଲି ସରକାର ସବୁ ଗାଁଥି ପାନିର ସୁବିଧା କଲାନ। ହଁ। ଲୋକ୍ ଯେ ଯେନ୍ତା ଘରମାନକୁ ନଲକୁଆ କୁଡ଼ୁଛନ୍, ହଁ, ଯେ ଯେନ୍ତା ପାତାଲ ବୋରିଂ ଖୁଲୁଛନ୍। ବେଶ, ବେଶ। ଯଦି ତୋର ମା କେନ୍ ମା ମାନକୁ ଟଙ୍କା 200 ଦେଲେ, ପାନି ଦୁରା ଦେଲେ, ଉଲାରେ ଗାଧୁ, ଧୁଲାରେ ବରତୁ, ଘିରେ ଖାଇଲେ, ଗୁସ୍ତେ ହସୁ। ହଁ। ମା ପୁରା ଟିଙ୍ଗାଲି ଚଟୁ, ପିଲାମାନଙ୍କର ସାଙ୍ଗ ହଉଛେ ନଦୀକେ ଗାଧି ଯା, ଭାସି ଯା, ଭାସି ଯା, ଯା, ଯା। କାଁ ବୋଇଲୁ? ସତ୍ ସତ୍ କହ, ତୋତେ କେନ୍ତା ଲାଗୁଛେ ହେଟା କହ। ଦୂତୀ ଗୋ। ଏଁ? ମତେ ଭଲ୍ ନି ଲାଗବା। ଆଗ ଫାଲ କି ପଛ ଫାଲ? ବିଲକୁଲ, ବିଲକୁଲ ଭଲ୍ ନି ଲାଗବା। ମତେ ବି ଭଲ୍ ନି ଲାଗବାର ଗୋ। ତୋର ମା! ଗୁଟେ ପେସେଣ୍ଟ ସରବାନି, ଫେର୍ ଗୁଟେ ପେସେଣ୍ଟ ମାରି ବୁଝ। ତୋର ଝାଡ଼ା କ୍ଲିୟର ଯାଉଛେ? ହଁ। ରହ, ତୋର କାଣା ଅସୁବିଧା? ମତେ ଭଲ୍ ନି ଲାଗବାର। କେନ୍ତା ଲାଗୁଛେ? ଭଲ୍ ନି ଲାଗବାର। ହେଟା ନି କହବାର, କେନ୍ତା ଲାଗୁଛେ କହ। ଭଲ୍ ନି ଲାଗବାର। ଭଲ୍ ନାଇଁ, ତୋତେ କେନ୍ତା ଲାଗୁଛେ ହେଟା କହ। ତୁଇ ପରେ ଡାକ୍ତର ହେଇଛୁ, ତୁଇ କହ ମତେ କେନ୍ତା ଲାଗୁଛେ ଯେ। ମୁଇଁ ବୈଦ କେଁ? ମୁଇଁ ଗୁନିଆ? ତୋର ଧାନ ଦେଖମି, ଦାନ ଦେଖମି, ଧୁଦା ହେମି, ଗୁੜ ଦେଖମି, ଦେଖ ତୁକା। ତୋତେ କେନ୍ତା ଲାଗୁଛେ କହ, ଯଦି ଔଷଧ ଦୁଆ ଦେମି ନା ଉପର ଅଦାଲତକେ ପଠେଇଦେମି। ବିଲକୁଲ ଭଲ୍ ନି ଲାଗବାର। କେନ୍ତା ଲାଗୁଛେ? ଖାଇ ସାରଲେ ଆର୍ ଭୋକ୍ ନି ଲାଗବାର ନ। ଆର୍ କାଣା ଅଛେ? ଶୁଇକରି ଉଠଲେ ଟୋଟାଲ ଝୁମରା ନି ଲାଗବାର। ଆର୍ କେନ୍ତା ଲାଗୁଛେ? ଲାଟ୍ରିନ୍ ରୁ ଫିରଲେ ଝାଡ଼ା ନି ଯିବାର। ଗୁଟେ କଥା କର। ହଁ। ମନେ ଔଷଧ ନାଇଁ ନ, ହେ ଚିକୁର ବାପାକେ କହବୁ ଯେ ନା ଟକମେନ୍ କେନ ରହୁଛେ ବଲବୁ। ହଁ। ଟକମେନ୍ ପାଖକେ ପଳେଇ ଯିବ, ଗୁଟେ ସୁଜା ଯଦି ନେଇଯିବ, କ୍ଲିୟର ହେଇଯିବ। ମୁଇଁ କାହାକେ ଚିହ୍ନିଛେଁ ଯେ କାହାକେ କହେମି ରେ ମା? ନା ହୋ ଆଜ୍ଞା। ତୁଇ ନ ମୋର୍ ବୁଆ, ତୁଇ ମୋର୍ ମା, ତୁଇ ମୋର୍ କକା, ତୁଇ ମୋର୍ କାକି, ତୁଇ ମୋର୍ ଝି, ଝିଆରୀ, ମାହାଜି। ଇ ଗାଁସା ମାଝି ବଲା ମୁହେଁ ମେ ରଖିଛେନ। ସବୁ ଗୋ ମା। ଗାଁସାର ପୋ, ମାମୁ ଗୋ, ଗୋପର କାଲିଆ ମୋର ମୟୂର ଚୁଲିଆ, ଗୋପର କାଲିଆ ମୋର ମୟୂର ଚୁଲିଆ, ଏ ତୋର ମୁଡ଼େ ମଝିରୁ ଚୁଲ ଖୁଚି ଦେତି ରେ। ମଧୁମାଲତୀ ଫୁଲେ ରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ମଧୁମାଲତୀ ଫୁଲେ ରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ଗୋପର କାଲିଆ ମୋର ମୟୂର ଚୁଲିଆ, ଗୋପର କାଲିଆ ମୋର ମୟୂର ଚୁଲିଆ, ତୋର ମୁଡ଼େ ମଝିରୁ ଚୁଲ ଖୁଚି ଦେତି ରେ। ମଧୁମାଲତୀ ଫୁଲେ ରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ମଧୁମାଲତୀ ଫୁଲେ ରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ଗୋ, ସଜନୀ ଗୋ, ସଜନୀ ଗୋ, ମତେ ଗୋପୀମାନେ ହେଲେ ନାଇଁ। ସଜନୀ ଗୋ, ସଜନୀ ଗୋ, ମତେ ଗୋପୀମାନେ ହେଲେ ନାଇଁ। ଦୂତୀ ଗୋ। ଓଏ। କାଲି ଯମୁନା କୂଳେ, ହେ କଦମ୍ବର ମୂଳେ, ତମର ପରା ଜଣେକେ ଦେଖିକରି ମୁଇଁ ଭଲ ପାଉଛେ, ହେମାନଙ୍କୁ ଟିକେ ଆନି ଦେବ ଯ। କାହାକେ? ଜଣେକେ ଭଲ ପାଉଛେ। ଆମର ପରା କିଏ? କିଏ? ମୁଇଁ ନାଁ ଗାଁ କହେଲେ କେନ ଜାନମି କିଏ, କାଁ କଲା, କାଣା କଲା ଯେ ମୁଇଁ କାଁ ଭରମସୁର ପାଏମି? ତୋରଟା ମୁଇଁ କହିଦେମି। ମୋରଟା କହେବା ନା ଦେଲି ଆର୍ ମୋରଟା କହେବୁ ବଲସି। ଆରେ ପିଲା ଲୋକ ହେଇଗଲେ ଲାଜେ ହଉଛୁ, ହେଁ, ଏରା ଟୁକେଲ ହେଇଗଲେ ଲାଜେ ହଉଛେ। ଏ ବାବୁ, ତୋରଟା ତୁଇ କହେବୁ, ମୋରଟା ମୁଇଁ କହେମି, ହେଁ? ମାହାଜି ଟୁକେଲ ମାନେ ଲାଜେ ନି ହେବାର, ଏରା ଟୁକେଲ ହେଇଗଲେ ଲାଜେ ହଉଛେ ଦେଖ ତ। ମୋରଟା ମୁଇଁ କହେମି, ତୋରଟା ପଛେ କହେବୁ। ଚଲବା? କାଁ ହେଲା ପଛେ କହେବୁ, ଏକା ସାଙ୍ଗେ ତ କହିଦେବୁ ନା ହୋ। ନାଇଁ, ମୋର କାମ ସରିଲେ ତୋରଟା ଫେର କହେମି। ହଁ, ନାଇଁ ହେଇପାରେ। ଆଁ? କାହିଁ ଯିବୁ? ବେଲେ କାଁ ତୋର ଭଲ ମନ୍ଦ କହ ଶୁନମା। ଆର୍ ଦୂତୀ ଗୋ ମୋର୍ ଶୁନ କଥାଟେ, ମୋର୍ ଦୁଃଖର କଥାଟେ, ଦୁଃଖର କଥାଟେ। ହଁ, ହଁ, ହଁ। ଆରେ ରାନୀ ଗୋ ମୋର୍ ଶୁନ କଥାଟେ, ମୋର୍ ଶୁନ କଥାଟେ, ଦୁଃଖର କଥାଟେ। ହଏ, ହଏ, ହଏ। ଆଜି ଭାଲା ଦେଖିଦେଲି ରାଧା ମାଇକେ ମୋର୍, ଆର୍ ସୁନା ମୁହିଁକେ, ଧାର ମୁହିଁକେ। ଆଜି ଭାଲା ଦେଖିଦେଲି ସେ ମୋର୍ ରାଧା ମାଇକେ, ମୋର୍ ସୁନା ମୁହିଁକେ, ନଥ ପିନ୍ଧିକେ। ଆର୍ ଦୂତୀ ଗୋ ମୋର୍ ଶୁନ କଥାଟେ, ରାନୀ ରେ ମୋର୍ ଶୁନ କଥାଟେ, ଶୁନ କଥାଟେ। ର ତ ର। ଗୋ ଦୂତୀ ଗୋ ମୋର୍ ଶୁନ କଥାଟେ, ମୋର୍ ଶୁନ କଥାଟେ ଗୋ, ଶୁନ କଥାଟେ, ଶୁନ କଥାଟେ। ଏ ଆଜି ଭାଲା ଦେଖିଦେଲି ସପୁର ମୁହିଁକେ ମୋର୍ ଗୁନା ପିନ୍ଧିକେ, ମୋର୍ ନଥ ପିନ୍ଧିକେ, ଧାର ମୁହିଁକେ। ବରାବର ନି ହୁଏ। ମୁଇଁ ଆଘ କହେମି, ମୁଇଁ ଡାକିଛେଁ। ମୁଇଁ ତାର୍ ସାଙ୍ଗେ ଆଇଛେଁ, ମୁଇଁ ଆଘ କହେମି ତ। ନାଇଁ, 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 ମୁଇଁ ଆଘ କହେମି। ମୁଇଁ ଆଘ କହେମି। ମୁଇଁ ଆଘ କହେମି। ମୁଇଁ ଆଘ ମୁଇଁ ଆଘ କହେମି। ମୁଇଁ, ଏ ବାବୁ। ଏ ରାଣୀ ପୁଅ, ହରେ ମୁଇଁ ମରି ପରା ମୋର୍ ଛୁଆକୁ ପିଆବୁ କାଁ ରେ? ଏ ଗାଡ଼ସେ। ଡବା ଗୁରସ୍ ମିଲୁଛେ ନ, ମୁଇଁ ପିଆମି ହେଟାକୁ। ହଁ ତ, ଗୁଟେ କଥା କର। ହଁ। ଦି ଫାଲ କରି ଚିରି ଦିଅ ରେ। ଏ ମା, ରାଣୀ ପୁଅ। ତୁଇ ମୋର୍ କଥା ନାଇଁ ଶୁନଲେ, ନାଇଁ ପଚାର, ତୁଇ ବଞ୍ଚିଥା। ହଏ, ଦେଖ ତ, ସେ ଘିଚି ନଉଛେ, ଦି ଫାଲ କରିଦଉଛେ, ସେ ଘିଚି ନଉଛେ, ଦି ଫାଲ କରିଦଉଛେ। ତୁମର ବୁଆର ବଜା ଝାଡ଼ା ବସାରେ ଗାଡ଼ସୁଆର ପୁଅ ମାନେ। ଆର୍ ଦୂତୀ ଗୋ ମୋର୍ ଶୁନ କଥାଟେ, ମୋର୍ ଶୁନ କଥାଟେ, ଶୁନ କଥାଟେ। ରାନୀ ଗୋ ମୋର୍ ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଆଜି ଭାଲା ଦେଖିଦେଲି ରାଧା ମାଇକେ, ମୋର୍ ସପୁର ମୁହିଁକେ, ଧାର ମୁହିଁକେ, ଧାର ମୁହିଁକେ। ଦୂତୀ ଗୋ ମୋର୍ ଧନ ରେ, ସୁନା ରେ, ମୋର୍ ଶୁନ କଥାଟେ, ଶୁନ କଥାଟେ। ଆଗ ହେଇଥିବା 16 ବୟସୀ। ବରଷେ ବି ନାଇଁ ହୁଏ ବେଶୀ ଗୋ, ବରଷେ ବି ନାଇଁ ହୁଏ ବେଶୀ। ଠାକୁରେ ଚାଲେ ଲୋ ହସି। ସରବଣର କାକେର କସି ରାବଣ କାକେ କସି। ତାର ବିନେ ତନ ମନ ବୁଝେ ନ, ମନ ବୁଝେ ନ, ମନ ବୁଝେ ନ। ଏ ଗୁଟା ରାତି ବସି ମୁଇଁ ଝୁରୁଛେଁ ତାକେ ଗୋ, ଝୁରୁଛେଁ ତାକେ, ଝୁରୁଛେଁ ତାକେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ। ଆଗୋ ଦୂତୀ। ଓ! ସେ ଯମୁନା କୂଳେ ଯେତେବେଲେ ଦେଖିଦେଲି, ହଁ। ମୁଇଁ ଦେଖିଛେ ସେମାନଙ୍କୁ। ହଁ। ଆର୍ ମତେ ଟିକେ ବାଗିର୍ ଦେଖିଛନ୍। ଯେତେବେଲେ ମତେ ଦେଖିଛନ୍, ହଏ ଗୋ। କେନ୍ତା କଲେ ଜାନିଛ? କେନ୍ତା? ଆଗୋ ଅଳପ ଅଳପ ହସୁଥା। କଲିଜା ଛିଡ଼ି ଯାଉଥା, ମୋର ସଙ୍ଗେ ଉଡୁଥା। ଭାବୁଥିଲି କଥା ଦେମି, ହେଲେ ମତେ ଡର ଲାଗୁଥା ଗୋ, ହେଲେ ମତେ ଡର ଲାଗୁଥା। ସଖା ହୋ, ଆର୍ ତାର ବିନେ ଧନ, ଏ ମୋର୍ ମନ ନାଇଁ ବୁଝେ ନ। ଏ ଗୁଟା ରାତି ବସି ମୁଇଁ ଝୁରୁଛେଁ ତାକେ, ଝୁରୁଛେଁ ତାକେ, ଝୁରୁଛେଁ ତାକେ। ଏ ଗୁଟା ରାତି ବସି ମୁଇଁ ଝୁରୁଛେଁ ତାକେ, ଝୁରୁଛେଁ ତାକେ। ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ। ଆଜି ଭାଲା ଦେଖିଦେଲି ରାଧା ମୁହିଁକେ, ମୋର ସୁନା ମୁହିଁକେ, ମୁହିଁକେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ। ଆଗୋ ଦୂତୀ, ଯେନ୍ ଦିନୁ ମୁଇଁ ଦେଖିଛେଁ, ହଁ। ଦେଖିକରି ମୁଇଁ ଭଲ୍ ପାଉଛେଁ, ଟିକେ ଜଏନ୍ ଦେବ ଯୋ। କାହାକେ? ନି ହେଇପାରେ। ନା ରେ ପିଲା, ଏଭୁ ଏନ୍ତା ପାଏନ୍ ପାଇଲେ ହେବୁ କେନ୍ତା? ଯଦି ତୋର୍ ମା ବୁଆ ଇ କଥା ଜାନଲେ ମତେ ଭଲ୍ ବଲବେ? ହେ ରାଧାକେ ମନ୍ କରସୁ ଯେ, ହେତାର୍ ତ ଘଏତା ଅଛେ, ସ୍ୱାମୀ ଅଛେ, ହଜବେଣ୍ଡ ଅଛେ, ଲୋକ୍ ଅଛେ, ତାର୍ ମୁନୁଷ୍ ଅଛେ। ମାମୁ, ଇ ପିଲା ସେ ରାଧା ଲାଗି ବରା ହଉଛେ। ଆଏଁ? କହେଲେ ମଲୁ, ସଏଲେ ମଲୁ। ବେଲେ କାଁ କରମି ତିରେ? କାଁ କରବୁ? ହଇ। ଯା, ଯା ଘାତି। କାଁ ବେଲେ? ଯା ଘାରି ଦେବୁ। ଏ ମା, ବାବୁ କେତେ ବ୍ୟସ୍ତ, ଅସ୍ତ ବ୍ୟସ୍ତ ହେଇକରି ପଚର କହୁଛେ। ଯା ଘା ପୁତା, ଆନି ଦେବୁ ଘା, ଯା, ନା ହବ। ଗୁଟେ କଥା କର। ହଁ। ତୁଇ ବି ନିଦା ନି ଶୁନୁ, ମୁଇଁ ବି ନିଦା ନି ଶୁନେ। ହଁ, ହଁ। ଏଁ? ହଁ। ହେନ୍ତା ବତର କବାରଟା କର। ଯେ ଗୁଟେ କଥା କର। ତୁଇ ରାଧା ରାଧା ନି ବଲ, ତୁଇ ମତେ ରଖ ନା ହେଲେ। ଏଁ? ମା ବର କେରଛି ମତେ ରଖ ବସି। ହରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ଇ ବୋଲୁଛେ ମତେ ରଖ। ତୁଇ ଗୁଟେ କାମ କର। କାଣା? ତୁଇ ବି କଲେଜ ଯାଇକରି ଚଲୁଛୁ। ହଁ। ମୁଇଁ ବି ପିଲା ଘରନେ ହଲିଆ ରହୁଛେଁ। ତୁଇ ମନ୍ ନେ ରଖ। ଗଡ଼ସା ଥ ତ। ଇ ଗୁଟେ କଥା ଲାଗି ଆଦେ ଦିନା ତିନେ ଚାରେ ହଉଛେ। ଇତାର କଥା କହିଦେଲେ ତାର ବାପାକେ ଯେ ପିଟି ଦେଲେ ତାର ପେଟ୍ ଫାଟି ଗଲା ପଚରା। ଫେର୍ ନୂଆଟା ଘିନି ଦେଇଛେ। କାଁ କରି ଏନ୍ତା ହଉଛେ ରେ ପିଲା? ଗୁଟେ କଥା କର, ମୁଇଁ କବାର୍ ନି କରବାର୍ ନ ଗୋ ବା, ବନେ ଦିନ ଧରା ଛାଡ଼ି ଦେଲି ନ। ମୋର୍ ଧନ ରେ, ମୋର୍ ସୁନା, ମିନି, ମିନି, ମିନି। ର ତ। ଯଦି ମୁଇଁ ତୁମର କଥା ମାନି, ମତେ କେତେ କେତେ ଦେବ? ତୁଇ ଯାହା ବଲବୁ ତାହା ନେବୁ। ଯାହା ବଏଲେ ତାହା ବଏଲିଦେଲି ଯେ ପିଲା, ସେ ମାଲିକଟା ହଁ କଲେ ତ। କିଏ? ସେ ଚିକୁର ବୁଆ ହଁ କଲେ ତ। ନାଇଁ, ନାଇଁ, ଏଛେନ୍ ମୋର୍ ମନେ ସବୁ ହଉଛେ ନା ହୋ। ବେଲେ ଚିକୁର ବାପା ଦେବେ? ହଁ। ଡାକି ଦେ। ଚିକୁର ବାପା ଏଛେନ୍ ନି ଆସନ୍, ସକାଲ ପାହଲେ ଯାଇକିରା। ଯେ ମୋର୍ କଥା ମାନିକରି ତୁଇ ଯେଇତା, ସକାଲୁ ସବୁ ତୋରଟା ମଗେଇ ଦେମି ନା ହୋ। ବେଲେ ଚିକୁର ବାପାକେ ମଗେଇ ଦେବୁ? ହଁ। ହଁ। ଆଦେ ଦିନା 4-5 ହଉଛେ, କବାର କଛେ ଗଲା ମାସଟା ପଇସା ନି ଦେବାର ତେ। କିଛି ନି ଗୋ ମା, ଦେବେ ହେଟା, ପାରେ ତୋର ବସ୍ତା ଖାଲି। ହୟ ଗୋ, ନିଜର ଲୋକ ଠାନେ କାଁ କରି ଏନ୍ତା ହେସ, ଯେବେ ହେଉ ନି ଦେବେ ନ। ଏ ମା, ସବାତକା ବବା ଗୋ, ପଇସା ନଥିକା ନିଜର ଲୋକ, କବାର କରମି ଆର, କିଏ ଜାନେ ମା? ଏ ଚିକୁର ବାପା କହେବୁ ଦେବେ ପଇସା ହେଲେ, ଯେ ଗୁଟେ କଥା। କେତେ ବୋଲୁଛ ଯେ? କେତେବେଲେ ଦିନର ଦରମା ଟିକେ ଅଲଗା ରହେସି, ହଁ, ହଁ। ଆର୍ ରାତି ଦରମା ଟିକେ ଅଲଗା ରହେସି। ଦିନର ଦରମା 200, 150ରେ ଲୋକ କବାର କରସି। ହଁ, ହଁ। ହଁ, ହଁ। ଉଠେ କରି ଆନ, କାଁ ହେଲା ନା ଗୋ? ମାମୁ, ବେଲେ 450 ଟଙ୍କା ଦେବ? ହଁ, ନେବୁ। ଏଁ? ନେବୁ। ସତ୍? ହଁ। ବେଲେ ଯିମି? ଯା। ବାବୁ? ହଁ, ହଁ। ବେଲେ ଯିମା। ଆଗୋ ନନ୍ଦ ସୀତା ଆହେସି।